ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଜିର ନୂଆ ବ୍ଲଗ୍ ଭିଡିଓକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଯେନ୍ ସବସ୍କ୍ରାଇବର ମାନେ ମୋର୍ ସାଙ୍ଗେ ଯୁଡ଼ି ଅଛନ୍, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଯେନ୍ ମାନେ ମୋର୍ ଇ ଭିଡିଓକେ ଦେଖୁଛନ୍ ଆଉ ସବସ୍କ୍ରାଇବ୍ ନିହି କରନ୍ ତେଲ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍। ଆଉ ବହୁତ ଭଲ୍ ଭଲ୍ ଭିଡିଓ ମାନେ ଅଛେ, ଦେଖୁନ୍ ଆଉ ଲାଇକ୍, କମେଣ୍ଟ, ସେୟାର ନିଶ୍ଚୟ କରୁନ୍। ଆଉ ଏଟା ବଜିଗଲାନ ସକାଲର 7 ବଜି ଯାଇଥିଲା। ଆଉ ମୁଇଁ ଗାଧି ବୁଡ଼ି କରି ଆସିକରି ମାନେ ବାବୁର୍ ଲାଗି ଖାଇବାରଟା ବନଉଥିଲି। ତ ଖାଇବାର୍ ଥିରେ ମୁଇଁ ଚକେଲ୍ ବନଉଥିଲି। ତ ବାବୁ କାଣା କରୁଛେ ଯେ ଦେଖୁଁ। ହ୍ୟାଲୋ ବାବୁ, କାଣା କରୁଛୁ? Good morning. ଆଜି ତୋର୍ କେଁ କ୍ଲାସ୍ ଅଛେ? EVS. ତତେ ଭଲ୍ ଲାଗ୍ସି କି ନା ଲାଗେ EVS? ଲାଗ୍ସି। ଆଉ ଇଟା ହଉଛେ ଆମର୍ ନିନି। ହାଏ, ଗୁଡ୍ ମର୍ଣ୍ଣିଂ। ତ ଏମାନେ କ୍ଲାସ୍ ହେବା ହାଦେ, ତ ବସିଗଲେନ ପଢ଼ବାର୍ ଲାଗି। ତ ଆପଣମାନଙ୍କୁ ଫିର୍ ମୁଇଁ ଭେଟ୍ ପଡୁଛେଁ, ଆମର୍ ବାବୁର କ୍ଲାସ୍ ସରଲେ ଆମେ ନାସ୍ତା ଖାଏମା। ଆପଣମାନେ ଦେଖୁଥିବେ, ଆମର୍ ସାଙ୍ଗେ ଗୋଟେ କ୍ୟୁଟିଟେ ଅଛେ। ତ ସେଟା ହଉଛେ ମୋର୍ ଦେଉରାନୀର ଝି। ସେ ଆମର୍ ସାଙ୍ଗେ ହିଁ ସବୁବେଲେ ଖାଏସି ପିସି, ଆମର୍ ସାଙ୍ଗେ ହିଁ ରହେସି। ଆଉ ଖାଇସାରିଲା ପରେ ଟିକେ ପାଠ ପଢ଼ମା। ଆସୁନ୍ ସାଙ୍ଗମାନେ, ଶୁନମା ବାବୁର ମୁହୁଁଥି, ବାବୁ ହେଲ୍ଦି ହ୍ୟାବିଟ୍ସର ଆପଣମାନଙ୍କୁ କିଛି ଯେନ୍ଟା ସେ ପଢ଼ିଛେ କ୍ଲାସ୍‌ରେ, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରବା ଆଉ କହେବା ଆପଣମାନଙ୍କୁ ସେ କେନ୍ତା ପଢ଼ଲା ଆଉ କାଣା ବୁଝି ପାରଲା ଯେ। କହ। ହ୍ୟାଲୋ ସାଙ୍ଗମାନେ, ମୁଇଁ ଆଜି ଏଟା ପଢ଼ିଛେଁ ହେଲ୍ଦି ହ୍ୟାବିଟ୍ସ। ତ ବାବୁ, ହେଲ୍ଦି ହ୍ୟାବିଟ୍ସ ଦୁଇ ତିନିଟା କହ ତ, କାଁ କାଁଟା ଜାନିଛୁ ଯେ? Brush your teeth, sleep on time, take bath daily, cut your nail regularly. बोला वो पाउडर मार्क करा है। ତ ବାବୁ କହେଲା ସେ ଜାଣେ ଜାଣେ ପଢ଼ିଛେ। ଆଉ ଗୁଟେ ଆମର୍ କ୍ୟୁଟିକେ ଦେଖ କାଣା ପଢ଼ୁଛେ ଯେ। କାଣା ପଢ଼ୁଛୁ ନିନି? ଚନ୍ଦା ମାମା। ଚନ୍ଦା ମାମା। Sugar is tea. Rose are red. Rose are red. Violets are blue. ରମି କହିନୁ, ମୁଇଁ ପଲେଇ ତାକେ ବତେଇନୁ। Rose are red. Sugar is sweet. ଭଲସେ। Rose are red. Rose are red. ଆଉ ଆଗେ, ଆଗେ। Violets are blue. Violets are blue. Sugar is sweet. Sugar is sweet. And so are you. And so are you. Spider-Man. ଛୁଆମାନେ ତ ପଢ଼ି ପୁଢ଼ା ସାରଲେ, ତାର୍ ପରେ ଆମେ ଯିବାର୍ ଥିଲା ସ୍କୁଲକେ। ବାବୁ ଯେନ୍ ସ୍କୁଲନୁ ପଢ଼ସି, ସେନ ଆମର୍ କମିଟିରେ ମୁଇଁ ମେମ୍ବର ଅଛେଁ, ତ କମିଟି ମିଟିଂ ଥିଲା। ତ କାଲି ସନ୍ଧ୍ୟାରୁ ମତେ ଫୋନ୍ ଆସିଥିଲା, ଆଉ 8 ତାରିଖ ମିଟିଂଟେ ଅଛେ, ଆସବେ ବୋଲିକିରି। ତ ଆମେ ଏଇଟା ରେଡି ହେଇକିରି ବାହାରି ଗଲୁନ। ଆଉ ଆପଣମାନେ ଦେଖିପାରୁଥିବେ, ମୋର୍ ସ୍କୁଟିରେ ଜୟ ମା ସମଲେଇ ବୋଲି ଲିଖା ହେଇଛେ। ତ ମୁଇଁ ଯେତେବେଲେ ସ୍କୁଟି ଆନଲି, ମୋର୍ ଦାଦା ମତେ କହେଲା, ଯେହେତୁ ଆମର୍ ଇଷ୍ଟ ଦେବୀ ସମଲେଇ ଅନ୍, ତ ତୁଇ ସ୍କୁଟିରେ ଜୟ ମା ସମଲେଇ ଲିଖିଦେ ବୋଲିକିରି। ତ ଏଇଟା ମୁଇଁ ସ୍କୁଟି ଧରିକିରି ବାହାରି ଗଲିନ। ତ ପ୍ରାୟ ଟାଇମ୍ ଆମର୍ ସ୍କୁଟି ଆମର୍ ବାହାରେ ଗୁଟେ କମ୍ପ୍ଲେକ୍ସ ଅଛେ, ତ କମ୍ପ୍ଲେକ୍ସନୁ ହିଁ ରଖି ନେଇଥିସୁଁ। ତ ବାହାରଲୁନ, ଆଉ ମୋର୍ ସାଙ୍ଗେ ଆମର୍ ବାବୁ ଆଉ ନିନି ବି ଯାଉଛନ୍। ଆଉ ଯେନ୍ ବଡ଼୍ ନିନି ଅଛେ, ସେଟା ବି ମୋର୍ ଦେବରାନୀର ଝି ଏ। ସେ ବି ଆମର୍ ସାଙ୍ଗେ ସବୁବେଲେ ଯେନ୍କି ଆମେ ଯାଏସୁଁ, ସେ ବି ଯାଏସି। ଆଉ ଭଲ୍ ବି ଲାଗ୍ସି, ବହୁତ ସଉକ୍ କରସନ୍ ଦୁହି ଛୁଆ। ତାକର୍ ଦୁଇଟା ନିନି ଅଛନ୍ ଆଉ ଆମର୍ ଗୁଟେ ବାବୁ। ତ ମୁଇଁ ଛୁଆମାନଙ୍କୁ ସବୁଦିନିକେ ନେଇକରି ଯାଏସି। ଆଉ ଦେଖୁନ୍ ଆମର୍ ବାବୁର ସ୍କୁଲ ଗଲା ବାଟର୍ ଭିଉ ଟିକେ। ବାବୁ ଇଟା ନିଜେ ମୁଇଁ ଦେ ସୁଟ୍ କରମି ମା ମୋବାଇଲ ବାଲା, ଆଉ ସିଏ ନିଜେ ଟିକେ ସୁଟ୍ କରିଛେ। ତ ଦେଖୁନ୍ ଆମର୍ ସ୍କୁଲ କେନ୍ତା ଅଛେ ଆଗକେ। ହେଇଗଲା ପରେ ଆମେ ସବୁଆଡ଼େ ଟିକେ ବୁଲା କିନ୍ଦ୍ରା କରୁଥିନୁ। ବାକି ପେରେଣ୍ଟସ୍ ମାନେ, ମାନେ କମିଟିର ମେମ୍ବର୍ସ ମାନେ ନାଇଁ ଆସିଥେନ। ତ ଛୁଆମାନେ କହିଲେ, ଆମେ ସ୍କୁଲର ଉପର ଆଡ଼େ ନାଇଁ ଦେଖିଁ ଗୋ ମା, ଚାଲ ଟିକେ ଦେଖି ଆସ୍ମା କହିଲେ। ଆଉ ସେ ସ୍କୁଲଟା ମାନେ ଉପରଟା ଯେନ୍ ଷ୍ଟେୟାର ବନା ହେଇଛେ, ତ ଲକଡାଉନରେ ହିଁ ବନା ହେଲା। ତ ଛୁଆମାନେ ଆଉ ତ ସ୍କୁଲ ହେଲାନ 2 ବରଷ ନାଇଁ ଯିବାର୍ ତେଲ୍। ଆଉ ଏଇଟା ପୁରା ଉପରକେ ଆମେ ଯାଇଥିଲୁ। ଆଉ ସ୍କୁଲର ମାନେ ଚାରିପାଖର ଭିଉଟା ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ପୁରା ଜଙ୍ଗଲ ଜଙ୍ଗଲ ଅଛେ। ଆଉ ଛୁଆମାନଙ୍କୁ ନେଇକରି ଯାଇଥିଲି, ବହୁତ ଡର ବି ଲାଗୁଥିଲା ଉପରକେ ଚଢ଼ିଛୁଁ ବେଲେ। ଆଉ ବାବୁ ସେନ ତରା ତରାକେ ପଲେଇ ଯାଉଥିଲା ଆଉ ଡୁଙ୍ଗୁଥିଲା, ତ ତାକେ ମୁଇଁ ଗେଲ୍ ଦଉଥିଲି। ଆଉ ଗ୍ରୀନ୍ ଗ୍ରୀନ୍ ସବୁଆଡ଼େ ଦିଖୁଛେ ବୋଲି କେତେ ଉସତ ହଉଥିଲେ ଛୁଆମାନେ। ଆଉ ଆପଣମାନେ ବି ଦେଖୁନ୍, ସ୍କୁଲର ମାନେ ଚାରିଆଡ଼େ କେନ୍ତା ମସ୍ତ ଲାଗୁଛେ। ଆଉ ସାଇଡରେ ଜଙ୍ଗଲ ବି ଅଛେ। ଆଉ ଯେନ୍ ପେନ୍ ମେତାର ଜମି ଯାଇଛେ, ସେଟା ଗୁଟେ ମୁଡ଼ାଟେ ଅଛେ। ଏଟା ବନ୍ ନୁହେଁ କି ନଲିଆ ନୁହେଁ କି ନଏଦ୍ ନୁହେଁ, ଛୋଟେ ମୁଡ଼ା ମେତାରଟେ ଅଛେ। ତ ସେନୁ ବହୁତ ପେନ୍ ଜମି ଯାଏସି। ବେଲେ ମୁଇଁ ସେନୁ ଦାଦା ଗୁଟେ ଥିଲେ, ତ ତାଙ୍କୁ କହୁଥିଲି, ଇନ ଝୁରି ଚାଷ୍ କରତା ବେଲେ ଛୁଆମାନେ ଖାଏତେ ବୋଲିକିରି। ତ ଦାଦା କହୁଛନ୍, ମାନେ କି ଏଟା ଢୁଣା ଏ, ବର୍ଷା ଅଛେ ଯେ ପେନ୍ ଅଛେ, ଆଉ ଖରା ମାସେ ତ ଅଟି ଯାଏସି, ଆଉ ଖରା ମାସେ ଝୁରି ମାନେ କେନ୍‌କେ ଯିବେ ବୋଲିକିରି କହୁଥିଲେ। ଆଉ ଏଇଟା ଛୁଆମାନେ ଉତରୁଛନ୍, ବହୁତ ମଜା କଲେ ଛୁଆମାନେ। ସ୍କୁଲକେ ବହୁତ ଦିନୁ ନାଇଁ ଯାଉଥାଇ। ଆଉ ବାବୁ ତ ନାଇଁ ଯାଏ, ନାଇଁ ଯାଏ କହୁଥିଲା ଯେ ମୁଇଁ ତାହାକେ ଅଙ୍କଲ ମାନେ ଥିବେ ଆଉ ତୋର୍ ସାର୍ ମାନଙ୍କୁ ସମସ୍ତଙ୍କୁ ଦେଖବୁ ରେ ଚାଲ୍ ବୋଲିକିରି ବାବୁକେ ନେଇକରି ଗଲି। ତ ସେ ବହୁତ ମଜା କଲା। ଆଉ ଇଟା ମାନେ ଉପରଟା ବନା ହେଇଛେ, ତ ଇନୁ ସ୍କୁଲରେ ହଷ୍ଟେଲର ସୁବିଧା ବି କରାହେବା। ଆଉ ଇହାଦେ ତ ଏନ୍ତା ଚାଲିଛେ କାମ୍। ଆଉ ଯେନ୍ ମିଟିଂଟା ଥିଲା ଆମର୍, ମାନେ ଇ ଯେନ୍ କଲର୍ ପେଣ୍ଟ ହେଲା, ତାର୍ ପରେ ସବୁ ମାନେ କବାଟ ମାନକର୍ ରିପେୟାରିଂ, ଆଉ ବହୁତ କିଛି ଥିଲା, ପ୍ଲେଗ୍ରାଉଣ୍ଡ ବନାବାର ଅଛେ, ଆଉ ବହୁତ ସାରା ମାନେ ସେଥିର୍ ଲାଗି ସ୍କୁଲର ମିଟିଂ ଥିଲା। ହେଲୋ ସାଙ୍ଗମାନେ, ଗୁଡ୍ ଇଭିନିଂ। ଆଉ ଇହାଦେ ବଜିଗଲାନ 7। ବାବୁର ହୋମୱାର୍କ ମାନେ ଥିଲା, କମ୍ପ୍ଲିଟ୍ କଲା ସେ। ଆଉ ଆମେ ଯାଇଥିଲୁ ଆଜି ସକାଲେ, ଆପଣମାନେ ଦେଖିଲେ, ସ୍କୁଲକେ ଯାଇଥିଲୁ। ତ ସ୍କୁଲନୁ ଆସ୍ଲା ପରେ ମୁଇଁ ଆପଣମାନଙ୍କର ସାଙ୍ଗେ କିଛି ଆଉ ସେୟାର କରି ନାଇଁ ପାରି। ମୋର୍ ଟିକେ ବଡି ୱିକ୍ ଅଛେ, BP ଲୋ, ତ ସେଥିର୍ ଲାଗି ମତେ ଟିକେ ମାନେ ଦୁର୍ବଳ ଲାଗୁଛେ। ଆଉ ଖାଇ ଖୁଆ କରି ମୁଇଁ ଶୁଇଲି। ଶୁଇଲା ପରେ ଆମେ ଉଠ୍ଲୁ, 5 ବଜେ ଉଠ୍ଲି। ଆଉ ଆଜି ଟିକେ ଲେଟ୍ ଶୁଇନେଲି, ଲେଟ୍ ତକ୍। ତ 5 ବଜେ ଉଠ୍ଲା ପରେ ଆମେ ଟିକେ ଚାଲି ଚୁଲା ଯାଏସୁଁ ଇଭିନିଂ ୱାକ୍। ତ ଆମେ ଆଜି ବେଶୀ ଦୂର୍ ନାଇଁ ଯାଇ, ଜଷ୍ଟ ଟିକେ ଚାଲି ଚୁଲା କରି ପଲେଇ ଆସ୍ଲୁ, ଆଉ ମାଇଣ୍ଡ ବି ଫ୍ରେଶ୍ ଲାଗ୍ସି। ଆସ୍ଲା ପରେ ବାବୁ ତାର୍ ହୋମୱାର୍କ କମ୍ପ୍ଲିଟ୍ କଲା। ଆଉ ଆପଣମାନଙ୍କର ସାଙ୍ଗେ ମୁଇଁ ଇହାଦେ ଟିକେ କଥା ଲାଗୁଛେଁ। ତ ସକାଲେ ଯେନ୍ ଯାଇଥିଲୁ ସ୍କୁଲକେ, ସ୍କୁଲନୁ ଆମର୍ ସ୍କୁଲର ଡେଭଲପମେଣ୍ଟ ଲାଗି କିଛି ମାନେ ମିଟିଂ ଥିଲା। ଆଉ ସ୍କୁଲରେ ମୁଇଁ ଯେହେତୁ କମିଟି ମେମ୍ବର ଅଛେଁ, ତ ଯିବାର୍ ଲାଗି ମୁଇଁ ବାଧ୍ୟ ଏଁ। ମୋର୍ ଯେତ୍କି ବି କାମ୍ ଥାଉ ମୁଇଁ ଯାଏସି, ଆଉ ମତେ ଭଲ୍ ବି ଲାଗ୍ସି। ମୁଇଁ କିଛି ହେଲ୍ପ କରି ନାଇଁ ପାରେ, ସେଟା ଅଲଗା କଥା, ଲେକିନ୍ ଗୁଟେ ସ୍କୁଲର ମେମ୍ବରଟେ ହେବାରଟା ବି ବହୁତ ବଡ଼୍ କଥା ଏ। ଆଉ ଆମର୍ ଟିକେ ଟିକେ ଟାଇମ୍ ବି ଆମର୍ ସ୍କୁଲ ଲାଗି ବହୁତ ଇମ୍ପୋର୍ଟାନ୍ସ ଏ। ଆଉ ଆମର୍ ବାବୁ ଯେନ୍ ସ୍କୁଲନୁ ପଢ଼୍ସି, ସେ ସ୍କୁଲର ଆମର୍ କିଛି ମାନେ ପ୍ଲେଗ୍ରାଉଣ୍ଡ, ତାର୍ ପରେ ହେଲା ଘର୍, ମାନେ କୋଠା ମାନକର୍ କଲର୍ ପେଣ୍ଟିଂ ଆଉ ବହୁତ କିଛି କାମ୍ ରହିଯାଇଛେ ଲକଡାଉନ୍ ଲାଗି। ତ ନୂଆ ନୂଆ ବନା ହେଇଛେ ଉପରର୍ ବିଲ୍ଡିଂ, ତ ସେ ତାର୍ ମିଟିଂ ଥିଲା। ଆଉ ଦାଦାମାନେ ବି ସମସ୍ତେ ଆସିଥିଲେ, ଯେତ୍କି ବି ଆମର୍ କମିଟିରେ ମେମ୍ବର ଅଛନ୍। ଆଉ ଭଲ୍ ଲାଗ୍ସି ମତେ ଏନ୍ତା ମାନେ କି ଗୁଟେ ଆମେ କିଛି ହେଲ୍ପ କରିପାରୁ ନା ପାରୁ, ମାନେ ଯାଇକରି ପାଞ୍ଚଟା କଥା ଶୁନିକରି ଆସ୍ମା, ଆଉ ପାଞ୍ଚଟା କଥା ଆମେ ଯଦି କହିପାରୁଛୁ, ସେଟା ହିଁ ବଡ଼୍ କଥା ଏ। ଆଉ ଯେହେତୁ ଆମର୍ ଗାଁରେ ଅଛେ ସ୍କୁଲଟା, ପବ୍ଲିକ୍ ସ୍କୁଲ ଏ, ମୁଇଁ ସ୍କୁଲର ନାଁ ନେଇ ନା ପାରେ। ଆଉ ଯେନ୍ମାନେ ବି ମତେ ଭିଡିଓ ଦେଖୁଛନ୍ ଆଉ ଆମର୍ ଗାଁ ପାଖରନ୍, ସେମାନେ ତ ଜାନିଥିବେ ନ। ଆଉ ହେଟା ହିଁ ଥିଲା ଆମର୍ ସ୍କୁଲର ମିଟିଂ। ଆଉ ମୁଇଁ ଭାତ୍ ଆଉ ଦାଏଲ୍ ରାନ୍ଧି ସାରିଲିନ ଡିନରରେ, ଆଉ ଅଣ୍ଡା ସିଝେଇଛେଁ, ତ ମୁଇଁ ଅଣ୍ଡାର କରି କରମି। ଆଉ ଆପଣମାନଙ୍କର ସାଙ୍ଗେ ଭିଡିଓଟା ସେୟାର କରି ନାଇଁ ପାରେ, ମତେ ଟିକେ ଆଜି ଜଲ୍ଦି ରାନ୍ଧବାର୍ ଅଛେ। ଆଉ ଏତ୍କି ହିଁ ଥିଲା ମୋର୍ ଆଜିର ବ୍ଲଗ୍ ଭିଡିଓ। ଆଉ ଆପଣମାନଙ୍କୁ କେନ୍ତା ଲାଗଲା ନିଶ୍ଚୟ ବତାବେ। ଆଉ ଆମର୍ ବାବୁର ମାନେ ହେଲ୍ଦି ହ୍ୟାବିଟ୍ସରେ ଯେନ୍ ଆପଣମାନଙ୍କୁ କହେଲା, ସେଟା କେନ୍ତା ଲାଗଲା ଆପଣମାନେ ନିଶ୍ଚୟ ଜଣାବେ। ଆଉ ଫିର୍ ଭେଟ୍ ହେମା ଗୁଟେ ନୂଆ ଭିଡିଓରେ। ରହେଲି, ଜୟ ମା ସମଲେଇ, ସମକୁ ମୋର୍ ଜୁହାର।